ସମଲେଶ୍ୱରୀ ମା ଗୋ। କରୁଛେଁ ଦଇନି। ଯେତେ ବି ମୋର୍ ଦୁବଲା ଗାଁର ଯେତେ ବି ଇଷ୍ଟ ଦେବୀ ଅଛନ୍, ମୋର୍ ଗ୍ରାମ ଦେବୀ ଦେବାକୁ ମୁଇଁ କାଁ ବୋଲୁଛେଁ? କରୁଛେଁ ଦଇନି। ମା ଗୋ, ମୁଇଁ ତୋର୍ ଗାଁକେ ନାଚି ଆଇଛେଁ। ତୋର୍ ଗାଁକେ ମୁଇଁ ନାଚି ଆଇଛେଁ ମା, ମତେ ତୁଇ ନିଶ୍ଚୟ ସାହା ହେବୁ। ଏ ପିଲେ, ସେ ଦୂର ମୁହିଁ ଗୋ। ହେଲେ ମାକେ କାଁ ବୋଲୁଛୁ? ସଖା, ମା ବୋଲି କୁଆଡ଼ୁ ସାଥ କରିଅଛୁ ଆମେ ପୂଜା। ପାଖେ ପାଖେ ରଖି ମା ଗୋ, ଦେଉଥିବୁ ଟିକେ ସଜା। ସଖା। ଓ ଭାଇମାନେ, ଆରେ ମହରା କାଁ ବୋଲୁଛ, ବିଷ ବି ଗାଇଦେମା। ମହରା କାଣା ବୋଲୁଛ, ବିଷ ବି ଗାଇଦେମି। ହେଲେ ତୁମର ମାନଙ୍କର ସପୋର୍ଟ ଥାଉ ରେ ମୋର ଭାଇମାନେ। ନିଶ୍ଚୟ ଗାମା, ନିଶ୍ଚୟ। ହେଲେ ଟିକେ ଧୈର୍ଯ୍ୟ ଧରବ, ଏଁ? ସଖା ହୋ, ମା ବୋଲି କରି ସବେ କରିଅଛୁ ଆମେ ପୂଜା। ପାଖେ ପାଖେ ରଖି ମା ଗୋ, ଦେଉଥିବୁ ଟିକେ ସଜା। ହେଲେ ମୋର ଏଇ ଦୁବଲା ଗ୍ରାମବାସୀ, ମୋର ଦୁବଲା ଗ୍ରାମବାସୀ କାଁ ବୋଲୁଛନ୍? ତୋର ନାଁ ଧରି ଦୁଖୀ ଗୋ ମା ହେସି ଗୋ ପାରି, ପାରି। ତୋର ପୂଜା କଲେ ମା ଗୋ ହେସୁଁ ଗୋ ପାରି, ପାରି, ପାରି। ଆଦି ଶକ୍ତି ତୁଇ ମା ଗୋ, ମା ଗୋ ମୋ ମାହେଶ୍ୱରୀ। ଦୁନିଆକେ ତୁଇ ତ, ମା ଗୋ ତୁଇ ଦୁବଲା ଗାଁର ଇଷ୍ଟ ଦେବୀ ଗଲେ, ଆମର ଦୁବଲା ଗାଁର ସର୍ବେ ଦେବାଦେବୀ ଗଲେ। ଗଲେ ରେ ବାବୁ। ଏଛେନ୍ କେନ୍ତା କର୍ମା? କେନ୍ତା କର୍ମା ସଖା? ଯାହା ଜାଣିଥିମା। ତାହା କର୍ମା ବିଲା। ଆଜି ଶାସ୍ତ୍ରରେ ଟିକେ ଯିମା। ଯିମା ରେ ବାବୁ। ସଖା ହୋ। ଯେହେତୁ ଆମର ଗାଁ ଅଞ୍ଚଳରେ କରୁଛେଁ। ଆଜ୍ଞା। ପାଖେ ରାଖେ ଯେହେତୁ କରୁଛେଁ। ଗାଇମି, ଗାଇମି ରେ ଭାଇ, ଟିକେ ଧୈର୍ଯ୍ୟ ଧର। ସଖା ହୋ। ଓ ବା। ଆରେ ମୁଇଁ ତ ଦେବକୀ ମାତାର ଆହା ଦୁଃଖୀ ଶଙ୍ଖାଳି ମୁଇଁ। ଆରେ ଯଶୋଦା ଗଳାର ହାର ବଂଶୀଧର। ହେ ମାତା ଯୁଗେ ଯୁଗେ ଅବତାର। ହେ ମାତା, ହେ ମାତା ଯୁଗେ ଯୁଗେ ଅବତାର। ଆଗୋ ମା ମାନେ, ମା ମାନକୁ ଟିକେ ମନ ଧ୍ୟାନ ଦେଇକିରି ଶୁଣ। ହେଲେ ମାତା ଯୁଗେ ଯୁଗେ ଅବତାର। ସଖା, କୃଷ୍ଣ ଭଗବାନଙ୍କର ଯୁଗେ ଯୁଗେ ଅବତାର। ଏ ପିଲା, ଆଜି ଆମେ ଯାହା ଜାଣିଥିମା, ମୁଇଁ ତ ଦେବକୀ ମାତାର ଦୁଃଖୀ ଶଙ୍ଖାଳି ମୁଇଁ। ଯଶୋଦା ଗଳାର ହାର ବଂଶୀଧର। ମାତା ଯୁଗେ ଯୁଗେ ଅବତାର। ମାତା ଯୁଗେ ଯୁଗେ ଅବତାର। କାଁ ବଏଲ? ସଖା ହୋ, ମୋର୍ ବହୁତ ଆଜ୍ଞା ମାନେ, ମୋର୍ ଭାଇ ମାନେ ଆସିକରି ଭାରତୀ ମୁଦ୍ରା ଦେଇଛନ୍। ସେହି ଆଜ୍ଞା ମାନଙ୍କର ମଙ୍ଗଳ କର ରାଧା କୃଷ୍ଣ ବଲ ଆନନ୍ଦେ କୁହା। ହରି ବଲ। ଏ ପିଲା। ଓ। ହେ ମାତା ଯୁଗେ ଯୁଗେ ଅବତାର। ହେ ମାତା ଯୁଗେ ଯୁଗେ ଅବତାର। ହେଲେ ସେ ସତ ଯୁଗରେ ମୁଇଁ ଭକ୍ତଙ୍କ ବିକଳେ। ମୁଇଁ ତ ମାରିଥିଲି ହିରଣ୍ୟାସୁର ବଂଶୀଧର। ମୁଇଁ ତ ମାରିଥିଲି ହିରଣ୍ୟାସୁର ବଂଶୀଧର। ଏ ପିଲା, ଏ ବାବୁ ଟୁନୁ, ମାଇକୋରକେ ଯିବୁ ବୋ। ଇସାରା କହେଲେ ହେନକେ ପଲେଇ ଯିବୁ। ହଁ। ଏ ପିଲା, ଓ। ମୁଇଁ କାଁ ଯେ ମୁଇଁ ସେ ସତ୍ୟ ଯୁଗରେ ହଁ ପିଲା। ମୁଇଁ ନୃସିଂହ ରୂପ ନେଇଥିଲି। ଆଚ୍ଛା, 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 ଆଚ୍ଛା। କାଁ ହେଲା ଯେ ନେନି? କାଁ ହେଲା ଯେ ନେଲ? ଏ ପିଲା, ଓ। ହିରଣ୍ୟ ଥିଲେ ଶିବ ଭକ୍ତି। ଶିବ ଭକ୍ତି। ପ୍ରହ୍ଲାଦ ଥିଲେ ରାମ ଭକ୍ତି। ରାମ ଭକ୍ତି ଥିଲେ ବାବୁ। ହିରଣ୍ୟ ଆଉ ପ୍ରହ୍ଲାଦ ନାଇଁ ପଟୁଥାଇ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ପିଲା, ଓ। ସେଇ ହିରଣ୍ୟ ନିଜର ପୁଅକେ ମାରି ଦଉଥିଲା ଗୋ ମା ମାନେ। ଆହା। ଯେତେବେଲେ ପ୍ରହ୍ଲାଦକେ ମାରି ଦଉଥିଲେ, ହଁ। ସେନେ ମୁଇଁ କାଣା କଲି? କାଣା କଲ ସଖା? ମୁଇଁ ନୃସିଂହ ରୂପ ନେଲି, ଆର୍ ହିରଣ୍ୟ ତାର ବୁକୁକେ ମୁଇଁ ଫାଡ଼ିଥିଲି। ତୁମେ ନିଜେ ଫାଡ଼ିଥିଲ? ଆର୍ ମୋର୍ ଶ୍ରେଷ୍ଠ ଭକ୍ତ ପ୍ରହ୍ଲାଦଙ୍କୁ ଉଦ୍ଧାର କଲି। ଆଚ୍ଛା, ଆଚ୍ଛା। ତ ସେନେ କାଣା ହେଲା? କାଣା ହେଇଛେ? ଏ ମାତା ଯୁଗେ ଯୁଗେ ଅବତାର। ଏ ମାତା ଯୁଗେ ଯୁଗେ ଅବତାର। ବାବୁ। ଆସି ସଖା ହୋ, ହଁ, ହଁ। ଆସିଗଲା ତ୍ରେତୟା। ତ୍ରେତୟା ଯୁଗ। ତ୍ରେତୟା ଯୁଗରେ କାଣା ହେଇଛେ? କାଣା ହେଇଛେ? ତ୍ରେତୟା ଯୁଗରେ ମୁଇଁ ଦଶରଥ ଘରେ। ମୁଇଁ ତ ଜନ୍ମ ହେଇଥିଲି ଅଯୋଧ୍ୟା ନଗରେ। ମୁଇଁ ତ ଜନ୍ମ ହେଇଥିଲି ଅଯୋଧ୍ୟା ନଗରେ। କାଏଁ ଯେ ମୁଇଁ ଅଯୋଧ୍ୟା ନଗରେ ଜନ୍ମ ନେଲି? କାଁ ହେଲା ଯେ ସଖା? କାଏଁ ଯେ ନେଇଛେ? କାଁ ହେଲା ଯେ ନେଇଛ? ଆଗ ମା ମାନେ, ହେଲେ ମୁଇଁ ଅଯୋଧ୍ୟା ନଗରେ ମୁଇଁ ଜନ୍ମ ନେନି। ହଁ। କାଏଁ ଯେ ନେଇଛେ? ହଁ, ହଁ। ଏ ପିଲା, ଆଜ୍ଞା ମାନେ, ମୁଇଁ ଅଯୋଧ୍ୟା ନଗରେ ମୁଇଁ କାଏଁ ଯେ ମୁଇଁ ଜନ୍ମ ନେଲି? क्या बात, क्या बात! ଏ ପିଲା। ଆରେ ପିତୃର ସତ ପାଲିବା ନିମନ୍ତେ। ପିତୃର ସତ ପାଲିବା ନିମନ୍ତେ। ଆଜ୍ଞା ମାନେ, ମୁଇଁ ପିତୃର ସତ୍ୟ ପାଳିବା ନିମନ୍ତେ। ଆଚ୍ଛା, ଆଚ୍ଛା। ମୁଇଁ କାଣା କରିଥିଲି? କାଣା କଲ ସଖା? ମୁଇଁ ତ ମାରିଥିଲି ଦଶ ଶିର ବଂଶୀଧର। ଏ ମାତା ଯୁଗେ ଯୁଗେ ଅବତାର। ଏ ମାତା ଯୁଗେ ଯୁଗେ ଅବତାର। ତ୍ରେତୟା ବି ଗଲା। ଏ ବାବୁ, ତ୍ରେତୟା ଯୁଗ ବି ଗଲା। ହଁ, ହଁ। ଆସିଗଲା। କେନ୍ଟା? ଆସିଗଲା ଦ୍ୱାପର। ଦ୍ୱାପର ଯୁଗ ପିଲା। ଦ୍ୱାପର ଯୁଗରେ କାଣା ଘଟିଛେ? ହୋଏ, ହୋଏ। ଏ ପିଲା, ଦ୍ୱାପର ଯୁଗରେ କାଣା ଘଟିଛେ? କାଣା ଘଟଲା? ମୁଇଁ ଇନର କମିଟି ଭାଇମାନକୁ ମୁଇଁ ଅନୁରୋଧ କରି କହେମି, ଭାଇ, କମିଟି ଭାଇମାନେ ଟିକେ ତମେ ସଖା ହୋ। ଆରେ ଭାଇ, ସମ୍ବଲପୁରୀ ଗାଏମି ହୋ। ଆରେ ସମ୍ବଲପୁରୀ ଜାଗା ଜାନିକରି ଗୁଆ ଯାଏସି। ଠିକ ଅଛେ ଆଜ୍ଞା। ବାବୁରେ, ଆସିଗଲା ଦ୍ୱାପର ଯୁଗ। ଦ୍ୱାପର ଯୁଗରେ କାଣା ଘଟିଛେ? ଆରେ ଦ୍ୱାପର ଯୁଗରେ ମୁଇଁ କଂସ ବନ୍ଧି ଘରେ। ମୁଇଁ ତ ଜନ୍ମ ହେଇଥିଲି ଦେବକୀ ଉଦରେ। ଏ ମୁଇଁ ତ ଜନ୍ମ ହେଇଥିଲି ଦେବକୀ ଉଦରେ। ସଖା, ଆରେ ଭାଇ, ମୁଇଁ ଦେବକୀଙ୍କର ଗର୍ଭରେ ମୁଇଁ ଜନ୍ମ ନେଲି। ବେଶ ବେ। ଯିଏ କି ମୋର ନିଜର ମାମୁଁ କିଏ? କିଏ ରେ ବାବୁ? ଦେବକୀଙ୍କର ଭାଇ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ପିଲା, ଯେତେବେଲେ ମୋର ନିଜର ମାମୁଁ ହଁ। ମୋର ମା ବାପାକେ ନେଲେ ଆର୍ ବନ୍ଧି ଘରେ ବାନ୍ଧି ଦେଲେ। କେଡ଼େ ଦୁଃଖର କଥା ରେ ବୁଆ। କାଁଥି ବାନ୍ଧିଥିଲେ? କାଁଥି ସଖା? 10-10ଟା ଶିଙ୍କୁଳି ମୋର ମା ବାପାକେ ବାନ୍ଧିକେ ରଖିଥିଲେ। ଆହା। ନାଇଁ ଗା ଆଜ୍ଞା, ମୁଇଁ ଜାଗା ଜାନିକରି କୁଟସି ସମ୍ବଲପୁରୀ। ବାବୁରେ, ଯେତେବେଲେ ମୋର ମା ବାପା କଂସ ମହାରାଜା 10-10ଟା ଶିଙ୍କୁଳି ଦେଇକରି ମାରି ଦେଇଥିଲେ। ହ୍ୟାଲୋ, ଦର୍ଶକ ଭାଇମାନେ, ଆପଣମାନେ ଯେନ୍ ସମ୍ବଲପୁରୀ ଗାଇବାର ଲାଗି ରିକ୍ୱେଷ୍ଟ କରୁଛନ୍, ଶେଷଦେବର ଡଁଡ଼ ଯେନ୍ ଜାଗାକେ ଯାସି, ସେ ଜାଗାରେ ଆରମ୍ଭରୁ ଲାଷ୍ଟ ତକ୍ ସମ୍ବଲପୁରୀ ଏକା ହେସି। ଆପଣମାନେ ଟିକେ ଧୈର୍ଯ୍ୟ ଧରୁନ୍ ଯେ ଜଣେ ଗୁଟେ କଳାକାରଟେ ଷ୍ଟେଜକେ ବାହାରିଛେ ମାନେ ତାର ଜନ୍ମ କର୍ମ ଟିକେ କହି ସାରଲା ପରେ ସେ ନିଶ୍ଚିତ ଭାବେ ସମ୍ବଲପୁରୀ ଗାଏବା। ଆପଣମାନଙ୍କୁ ରିକ୍ୱେଷ୍ଟ ଆମର ଅନୁଷ୍ଠାନ ତରଫରୁ, ଖାଲି ଟିକେ ଧୈର୍ଯ୍ୟ ଆପଣମାନେ ଟିକେ ଧୈର୍ଯ୍ୟ ଧରୁନ୍। କେନ୍ ସମ୍ବଲପୁରୀ ବୋଲୁଛ, ଯେନ୍ ସମ୍ବଲପୁରୀ ବୋଲବ ହେଟା ଗାଏମି। ହେଲେ ବାବୁରେ, ଯେତେବେଲେ ମୋର ମା ବାପାକେ 10-10ଟା ଶିଙ୍କୁଳିରେ ବାନ୍ଧି ରଖିଥିଲେ, ହଁ ପିଲା। କିଏ ବାନ୍ଧିଥିଲା? କିଏ? କଂସ ମହାରାଜା। ଆଚ୍ଛା, ଆଚ୍ଛା, ଆଚ୍ଛା। ମା ମାନେ ଗୋ, ମୋର ମା ବୁଆର ଦୁଃଖ ମୁଇଁ ସହି ନାଇଁ ପାରଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଆଜ୍ଞା ମାନେ ମୋର ମାତା ପିତା ଦୁଃଖ ସହି ନାଇଁ ପାରଲି, ମୁଇଁ ସେଟା କାଣା କରିଥିନି? କାଣା କଲ ସଖା? ଆରେ ମାତା ପିତା ଦୁଃଖ ଦେଖି ପଦ୍ମ ମୁଖ। ମୁଇଁ କାଣା କରିଥିନି? ମୁଇଁ ତ ମାରିଥିଲି କଂସ ସୁର ବଂଶୀଧର। ଏ ମୁଇଁ ତ ମାରିଥିଲି କଂସ ସୁର ବଂଶୀଧର। ଏ ମାତା ଯୁଗ ଯୁଗ ଅବତାର। ମାତା ଯୁଗ ଯୁଗ ଅବତାର। ଆହ ସଖା, ଦ୍ୱାପର ବି ଗଲା। ଏଛେନ୍ କେନ୍ଟା ଆସବା ରେ ଭାଇ? ବର୍ତ୍ତମାନ ଯୁଗ ପିଲା। ଏ ପିଲା, ସେ ସତ୍ୟ ଯୁଗ ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ୍ରେତୟା ବି ଗଲା, ହଁ, ହଁ। ଦ୍ୱାପର ବି ଗଲା। ଗଲା। ହେଲେ ଆସିଗଲା କେନ୍ଟା? କଳି। ବର୍ତ୍ତମାନ ଯୁଗ ଯେନ୍ଟା ଚାଲୁଛେ କଲି ଯୁଗ ପିଲା। ହେଲେ ଯେ ଯଦି କଳିକେ ଯୁଗିକିରି ନେଇ ଯିବା କି ନି ଆଜ୍ଞା, ହଁ, ହଁ। ଇ ଧରା ପୃଷ୍ଠରେ ଆଉ ରହି ନାଇଁ ପାରେ। କ୍ୟା ବାତ? ତ ଏହି କଳି ଯୁଗରେ ଭଗବାନ କେନ ଅବତାର ନେଲେ? କେନ ଅବତାର ନେଇଛନ୍ ରେ ବାବୁ? ଏହି କଳି ଯୁଗରେ ଭଗବାନ କେନ ଅବତାର ନେଇଛନ୍? ବାବୁ, ଆର ଇଞ୍ଜେକ୍ସନ ଟେ ନେ। ମୋର୍ ଜିରା ମସଲା, ମୋର୍ ଝୁନଗା ଦାଲ, ହଁ, ହଁ। ମୋର୍ ମୁଗ୍ ଦାଲ, ହଁ। ମୋର୍ କୁଲୁଥ୍ ଦାଲ, ମୋର୍ ଦଦା ଗୁଟେ ହିରୋ ହେ। କହୁଥିଲେ ଯେ, ଡଁଡ଼ନି ନାଚୁଥାଏ ଯେ ଶାସ ମୋର୍ ଠାନୁ ଘିନୁଥିଲେ। ହଁ। ହେଲେ ଏଛିନ୍ ନି ଘିନବାର ବୋଲୁଥିଲେ ପିଲା। ଏ ଦଦା, ମୁଇଁ ରହି ନି ପାରବାର ଘରେ ବୋ। ହେଥିଲାଗି ମୋର୍ ଦଦା ନେ ମୁଇଁ ଘିନି ବି ନାଇଁ ପାରବାର। ଏହି କଲି ଯୁଗରେ ଭଗବାନ କେନ ଅବତାର ନେଲେ? ଏ କଲି ଯୁଗରେ ଶ୍ରୀ ନୀଳକଣ୍ଠରେ। ମୁଇଁ ତ ଦାରୁ ରୂପେ ଅବତାର ବଂଶୀଧର। ଏ ମାତା ଯୁଗ ଯୁଗ ଅବତାର। ଏ ମାତା ଯୁଗ ଯୁଗ ଅବତାର। ସେଥିଲାଗି ବାବୁରେ, କବିମାନେ ପ୍ରମାଣ ଦେଲେ। କାଣା ପ୍ରମାଣ ଦେଇଛନ୍? ଆରେ ଯେ ପାଞ୍ଚେ ପରମନ୍ଦ, ତାଙ୍କୁ ପାଞ୍ଚନ୍ତି ଗୋବିନ୍ଦ। ଯେ ଆଜ୍ଞା ମା ମାନେ ଗୋ ପର ନଟ ଖୁଟେ ଥିସି। ହଁ, ହଁ। ହେଲେ ଯେନ୍ ଗୀତଟେ ଗାଇମି ଆଜ୍ଞା, ସେ ଗୀତକେ ନିଶ୍ଚୟ ବୁଝବ। ହେଲେ ବାବୁରେ, ଓ ପିଲା। ଆମର ବିପିନ ଆଜ୍ଞା ସେ ଗୀତ ଗାଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଗୀତର ନାଁ କାଣା ଜାନିଛୁ? କାଣା ରେ ବାବୁ? ଆହା। ଇ ନୟନ ଥାଇ ସେ ଅନ୍ଧ ହୋ। ଇ ନୟନ ଥାଇ ସେ ଅନ୍ଧ। ପରର ଅହଙ୍କାରୀ ଭଲ୍ ନାଇଁ ସେ ଆଜ୍ଞା। ବେଶ, ବେଶ। ପରର ମନ୍ଦ ନାଇଁ ପାଞ୍ଚବ। ନାଇଁ ପାଞ୍ଚବ। ଯେ ପରର ମନ୍ଦ ପାଞ୍ଚସି କାଣା ହେସି? ହଁ, ହଁ। ଆରେ ଅଳ୍ପ ଦିନେ ହେବା ସେ ତ ନାଶ ରେ ମୂଢ଼ ମାନସ। ଆରେ ମୂଢ଼ ମାନସ। ହେଲେ ଇ ନିଶ୍ୱାସକେ ନେଇଯିବ ବିଶ୍ୱାସ। କ୍ୟା ବାତ ରେ ମୋର୍ ଶେଷଦେବ! ଇ ନିଶ୍ୱାସ ଟିକେ ଅଛେ କେଡ଼େ ରୁବାବ କରୁଛନ୍। ହଁ, ହଁ। ଏ ପିଲା। ଓ ପିଲା। ଇ ନିଶ୍ୱାସ ଟିକେ ଅଛେ ଯେ ହଉଛେ ଯାଉଛେ ଯେ ତୁଇ ରେ ମୁଇଁ ରେ ହଉଛେ ରେ ବାବୁ। ଏ ପିଲା। ହଁ, ହଁ। ହେଲେ ନିଶ୍ୱାସକେ ଆଗୋ ମା ମାନେ, ଇ ନିଶ୍ୱାସକେ ନେଇଯିବ ବିଶ୍ୱାସ। ସଖା ହୋ। ଏ ପିଲା। ଆରେ ନିଶ୍ୱାସକେ ନେଇଯି ମାର, ଜଲଦି କେ ମାର ଦିଅ। ନି, ଟିକେ ଲେଟ୍ କଲେ କମିଟି ବାଲେ କହେବେ ନା ହୋ। କାଁ ବୋଲି କହେବେ ହୋ? ଆଜ୍ଞା। ଯେ ଟିକେ ଝାଡ଼ ଟିକେ ସମ୍ବଲପୁରୀ। ସଖା ହୋ, ସେଥିଲାଗି ହଁ, ହଁ। ଏ ଗୀତକେ ବିପିନ ଆଜ୍ଞା ଗାଇଥିଲେ। ବେଶ, ବେଶ। ହେଲେ ବିପିନ ଆଜ୍ଞାଙ୍କର ଗୀତ ଗୁଟେ ଗାମା ଏଛେନ୍। ଗାମା ରେ ବାବୁ। କାଁ ବୋଲମା? ହଁ, ହଁ। ପର ମନ୍ଦ ପର ଛନ୍ଦ। ଏ ନୟନ ଥାଇ ସେ ଅନ୍ଧ ହୋ। ଏ ନୟନ ଥାଇ ସେ ଅନ୍ଧ। ଏ ପର ମନ୍ଦ ପର ଛନ୍ଦ। ଥାଇ ସେ ଅନ୍ଧ। ହେଲେ ଆଜ୍ଞାମାନେ, ପରର ଅହଙ୍କାରୀ କେତେ ଦିନ କର୍ମା? ଏ ପିଲା, ଯେ ପରର ଅହଙ୍କାରୀ କରସି, କାଣା ହେସି? ଆର୍ ମୋହରା କେତେ ହେଲା? ନିଶ୍ୱାସକେ ନେଇଯିବୁ ବିଶ୍ୱାସ। ଏ ଭାଇ, ତମକୁ ଜୁହାର କରୁଛେଁ ଭାଇମାନେ, ଟିକେ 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 ଧୈର୍ଯ୍ୟ ଧର ରେ ଭାଇମାନେ। ସଖା ହୋ, ଏ ପିଲା, ଆରେ ଆଏବାର ଯାଏବାର ଆସେ ଯାଏ ବାରମ୍ବାର, ଆସେ ଯାଏ ବାରମ୍ବାର। ଏ ପିଲା, ଆଏବାର, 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 ଯାଏବାର, ଯାଏବାର। ହେଲେ ଆସେ ଯାଏ ଆଜ୍ଞା ବାରମ୍ବାର। ବାରମ୍ବାର। ସେଟା କାଣା ହୋ? କାଣା ବାବୁରେ? ଏ ପିଲା, ସେଟା ହେଲା ଆମର ନିଶ୍ୱାସ। ଆଚ୍ଛା, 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 ଆଚ୍ଛା। ସଖା ହୋ, ଏ ପିଲା, ଆରେ ଆଏବାର ଯାଏବାର ଆସେ ଯାଏ ବାରମ୍ବାର, ଆସେ ଯାଏ ବାରମ୍ବାର। ହେଲେ ଯଦି ଆମର ନିଶ୍ୱାସଟା ବନ୍ଦ ହେଇଯିମା, ଆରେ ଅଳ୍ପ ଦିନେ ହେମା ଆମେ ନାଶ ରେ ମୂଢ଼ ମାନସ। ଏ ନିଶ୍ୱାସକେ ନେଇଯିବ ବିଶ୍ୱାସ। ଏ ନିଶ୍ୱାସକେ ନେଇଯିବ ବିଶ୍ୱାସ। ସଖା ହୋ, ଏ ପିଲା, କାଣା କର୍ମା ଏଛେନ୍? ଏ ପିଲା, ଆରେ ମଜୁର ଚୁଲାର କଥା ସବକୁ ତା ଜାନା। ଆରେ ଜାନିଛନ୍ ଗୁପର ଗୁଆଲି ରେ ମୁଇଁ ବନମାଲି। ହେଲେ ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଏ ପିଲା ଟୁନୁ, ହେ ମୁଇଁ ବନମାଲି। ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ହେଲେ ଯଦି ଇନ ସମ୍ବଲପୁରୀ ଗାଇମି, କାଣା ହେବା? ଆରେ ପବ୍ଲିକ ସିନା କାଁ ବୋଲବେ, ହେଲେ ଦୁବଲା ଗାଁରେ କାଁ ବୋଲବେ? 41 ଶେଷ। ହେଲେ ଇ ଯୁଗେ ସମ୍ବଲପୁରୀ ଗାଇଲେ ବି ମଲୁ, ଆର୍ ନି ଗାଇଲେ ବି କିନି କହ? ସେଥିର୍ଲାଗି ଆରେ ମଜୁର ଚିଲର କଥା ସବକୁ ତ ଜାନା। ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଏ ମୁଇଁ ବନମାଲି, ବନମାଲି। ପୁରା ଲାଇନରେ ଯିମା ଦା। ଲାଇନରେ ଯିମା, ଗୁଟେ ଗୁଟେ ଆଡଭର୍ଟାଇଜ ଦେମି। ରାଇଟ, ରାଇଟ। ଠିକ କହୁଛେ। ମୋର୍ ଦାଦା ଠିକ କହୁଛେ। ମୋର୍ ବୟୋଜ୍ୟେଷ୍ଠ ମୋର୍ ଦାଦା, ଯେ କି ବୟସ୍କର ଆଜ୍ଞା ଗୁଟେ। ହେଲେ ଲାଇନରେ ଯିମି ଆଜ୍ଞା। ହେଲେ ଲାଇନରେ ଯିମି, ଆର୍ ମଝିରେ ଗୁଟେ ଆଡଭର୍ଟାଇଜ ଦେମି। ହଁ, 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 ହେଲା, ହେଲା, ବୁଆ। ବୁଆ ଗୋ, ଏ ପିଲା, ଏ ମୁଇଁ ବନମାଲି। ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଏ ବାବୁ ଟୁନୁ। ଏ ପିଲା ଟୁନୁ। ଗାଏମି ରେ ମୋର୍ ଭାଇ, ଗାଏମି। ଗାଏମି ରେ ମୋର୍ ସୁନା ଭାଇମାନେ। ଯେତେବେଲେ ବି ସମ୍ବଲପୁରୀ କାଦୋ କରିଦେମି, ହେଲେ ମତେ ଟିକେ ବ୍ରେକ୍ ହଉଛେ, ବ୍ରେକ୍। ନାହେଲେ କେନ୍ତା କୁଟସି ଯେ ସମ୍ବଲପୁରୀ ୟୁଟ୍ୟୁବ ଭାଇମାନେ ସବେ ଦେଖିଛନ୍। ହଁ, ହଁ। ଯେନ୍ ଗାଁରେ ମନା ନି କରନ୍ କିନି। ହେଲେ ବାବୁରେ, ହେଲେ ମଥୁରା ଥି ଜନମ ଗୁପେ ବଢ଼ିଛେ। ହେଲେ ହେନେ ଅଛେ ଗୁପ କଥା। ସବୁ ଛାଡ଼ି କରି ବସି ଧରିଛେ। ଇନେ ଅଛେ ଭାବର ମିଠା। ସଖା, ଆରେ କୃଷ୍ଣ ଭଗବାନ, କୃଷ୍ଣ ଭଗବାନ ତ ରଜା ଘରର ପୁଅ। ଚାହିଁଥିଲେ ହୀରା ମୋତି ମାଣିକ୍ୟ ଧରିଥିତେ। ଆଚ୍ଛା, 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 ଆଚ୍ଛା। ଇ ପୁଲା ବଉଁଶକେ କାଏଁ ଯେ ଧରିଛନ୍? କାଁ ହେଲା ଯେ ଧଇଲେ? ଏ ପିଲା, ଏ ବଂଶୀକେ କାଏଁ ଯେ ଧରିଛନ୍? କାଁ ହେଲା ଧରିଛନ୍ ସଖା? କୃଷ୍ଣ ଭଗବାନ। ଆଚ୍ଛା, ଆଚ୍ଛା, ଆଚ୍ଛା। କାଏଁ ଯେ ଧରିଛନ୍? ହଁ, ହଁ। 16 ସହସ୍ର ଗୋପ ନାରୀ। ବେଶ, ବେଶ। ପୂର୍ବରେ ଅଛନ୍ତି ମତେ ବରି। ହଁ, ହଁ। ମୁଁ ତାଙ୍କ ପୁରାଇବି ଆଶ। ଆଶ। ସେ ମୋର ଭକତ ବିଶ୍ୱାସ। ସେଥିଲାଗି ଇ ବଂଶୀ ମୁଇଁ ଧରବାକେ ପଡ଼ିଛି। ସଖା, ଓ ବା। ହେଲେ ପ୍ରେମ ହେଲା ତିନି ରାଧିକା ରାଣୀ। ତା ଲାଗି ହେନି ଘାଟ ଗୁଲି ରେ ବନମାଲି। ହେଲେ ମୋର୍ ଦୁବଲା ଗାଁର ଭାଇମାନେ, ଏଇ ମୋର୍ ଅଞ୍ଚଳବାସୀ କାଁ ବୋଲୁଛନ୍? ନାଚି ଆଇଛେ ଶେଷ ଦେବ ବୋଲି। ଏ ମୁଇଁ ବନମାଲି, ବନମାଲି, ବନମାଲି। ଡାକସନ୍ ମତେ କାହ୍ନୁ କାହ୍ନୁ ବୋଲି। ଏ ପିଲା, କାଣା ହେଇଛେ ଦିନେ? ଆରେ ରଙ୍ଗା ଥାର, ହେଲେ ଆଜ୍ଞା ନାମ ମୋର, ହେଲେ ମୁଇଁ ଭକ୍ତ ହିତ ଅବତାର। ହେଲେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ପିଲା, ଦିନେ କାଣା ହେଇଛେ? ହେଲେ ବେଲେ ଏଇ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ସେଇ ନିରାକାର ସ୍ୱାମୀ କାଁ ବୋଲୁଛନ୍ ନାରାୟଣଙ୍କୁ? କାଁ ବୋଇଲେ? ଏ ପିଲା, ଆରେ ରଙ୍ଗା ଥର ହେ ନାମ ତୋର, ହେ ତୁମେ ଭକ୍ତ ହିତ ଅବତାର। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ହେଲେ ଆଜ୍ଞାମାନେ, ଦିନେ ନାରାୟଣ କହିଥିଲେ, ଆରେ ଏଇ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ନାରାୟଣ କାଁ ବୋଲିଛନ୍? କାଁ ବୋଇଲେ? ହେଲେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବୋଇଲେ ଯା ମର୍ତ୍ତ୍ୟର ଗୋ। ଏ ରଙ୍ଗା ଥର ମୁଇଁ ଭକ୍ତ ହିତ ଅବତାର। ହେଲେ ସଖା, ଦିନେ ସେହି ନାରାୟଣଙ୍କର କଥା ଧରିକରି ଦିନେ କାଣା ଘଟିଥିଲା ଜାନିଛ? କାଣା ହେଲା ରେ ବାବୁରେ? ଆଜ୍ଞାମାନେ, ମୋର ବୟୋଜ୍ୟେଷ୍ଠ ଆଜ୍ଞାମାନଙ୍କୁ ମୁଇଁ କହୁଛେଁ, ଆଜ୍ଞାମାନେ ଟିକେ ବୁଝବା ଲାଗି ଚେଷ୍ଟା କରବେ। ହଁ। ଦିନେ କାଣା ହେଇଥିଲା? ହଁ, ହଁ। କାଁ ହେଲା ଯେ ପ୍ରଭୁ ଦିନେ ମଧୁପୁରକେ ଯାଇଥିଲେ। କାଁ ହେଲା ଯେ ଗଲେ ସଖା? କାଁ ହେଲା ଯେ କୃଷ୍ଣ ଦିନେ ମଧୁପୁର ଗଲେ। ବେଶ ବେ। ବାବୁରେ, ଏଛେନ୍ ସେ ରହସ୍ୟ ଡଗ ଡଗ ବାରି ହେବା। ପୁରା ବାରି ହେବା। ହେଲେ ଦିନେ ମଧୁପୁରକେ ଗଲି, ହେ ସ୍ୱପ୍ନା ଦେବୀଙ୍କୁ କହିନି, ହେ ଗର୍ଭେ ସ୍ଥାନ ଦିଅ ବୁଇନି। ହେଲେ ଗୋ ମା ମାନେ, ମୁଇଁ ଦିନେ ମଧୁପୁରକେ ଗଲି, ଆର୍ ସେନେ ନା ମୋର୍ ମା ଦେବକୀକେ କହେଲି ଗୋ ମା। କାଁ ବୋଇଲି? ସ୍ୱପ୍ନରେ କହେଲି ଆଜ୍ଞା। କାଁ ବୋଲି କହେଲ? ଆଗୋ ଗର୍ଭେ ସ୍ଥାନ ଦିଅ ବୁଇନି। କାଁ ବୋଇଲ, କାଁ ବୋଇଲ? ହେ ତୁମାର ଗର୍ଭେ ସ୍ଥାନ। ହଟ୍! କସକଟିଆ, ମୋର୍ ଗର୍ଭେ ପରେ ମୁଇଁ ସ୍ଥାନ ଦେମି। ହେଲେ ଆଜ୍ଞା, ଆମେ କାଁ ଯେ ଦିନେ ମଧୁପୁରକେ ଯାଇଥିଲେ ଆଜ୍ଞା। ହଁ, ହଁ। ବାବୁରେ, କଂସ ମହାରାଜା ଅନ୍ୟାୟ କରି ବସଲେ। ବେଶ, ବେଶ। ଯେତେବେଲେ କଂସ ରାଜା ଅନ୍ୟାୟ କଲେ, ହଁ। ଦେବଗଣ ମାନେ ସହି ନି ପାରଲେ। ଆଚ୍ଛା, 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 ଆଚ୍ଛା। ଦେବଗଣ ମାନେ ସହି ନି ପାରଲେ ଆରୁ ବିଷ୍ଣୁ ଭଗବାନକୁ ଗୁହାରି କଲେ। ବେଶ, ବେଶ। ହେ ପ୍ରଭୁ, ହଁ, ହଁ। ହେ ଭଗବାନ, ହେ ଅନ୍ତର୍ଯ୍ୟାମୀ ସ୍ୱାମୀ। ଆଜି କଂସ ମହାରାଜା ଅନ୍ୟାୟ କରିଦେଲେନ। ଆଚ୍ଛା, ଆଚ୍ଛା, ଆଚ୍ଛା। ତୁମେ ଟିକେ ବିଚାର କର। କର ବେଲେ। ସେଥିଲାଗି ଆଜ୍ଞା, ମୁଇଁ ଦେବଗଣ ମାନଙ୍କର କଥା ମାନିକରି ମୁଇଁ ଦିନେ ମଧୁପୁରକେ ଯାଇଥିନି। ଆହା। ହେଲେ ମା ମାନେ ଗୋ, ମଧୁପୁରକେ ଗଲି ସତ୍। ହେଲେ ମୋର୍ ମା ଦେବକୀକେ କାଁ ବୋଲୁଛେଁ? ସିଓର ଭାଇ, ସିଓର। ତୁମେ ଯେତେବେଲେ ବି ଆଉଛ ସମ୍ବଲପୁରୀ ସିଓର ଗାଏମି। ହଁ, ଏ ପିଲା। ଆଜ୍ଞା। ଆଜ୍ଞା। ହଁ ଆଜ୍ଞା, ମୁଇଁ ଜବଦୁରପୁର। ଆଜ୍ଞା। ବାବୁରେ। ତୁମେ ଶୁଣି ଜାଣିଛ? ଆମେ ସନ୍ତୋଷ ଭାଇ ଜାଣିଛ ତ? ଆଜ୍ଞା, ଜାଣିଛେ। ହଁ, ତାର କଥା ମୁଇଁ। ତମେ ଭଲା କରେ ପଇସା ମାର। ବାସ୍, ଆରୁ? ପଇସା ମାର। ହଁ, ବାସ୍, ପଇସା ମାରମୁ। ଆରୁ ଜାନଲ? ଆରୁ? ବାବୁରେ ଟୁନୁ, ହେଲେ ମୋର୍ ମା ଦେବକୀକେ କାଁ ବୋଇଲି? ଆରେ ଦିନେ ମଧୁପୁରକେ ଗଲି, ଏ ସ୍ୱପ୍ନେ ଦେବକୀଙ୍କୁ କହିନି ବା। ଏ ଗର୍ଭେ ସ୍ଥାନ ଦିଅ ବୁଇନି। ସଖା, ଯେତେବେଲେ ମୋର୍ ମା ଦେବକୀକେ କହେଲି, ଆଗୋ ମା, ମା, ମତେ ତୋର ଗର୍ଭେନ ଜାଗା ଟିକେ ଦେ। ହଁ, ଆ ଦଦ ଖାଇବୁ, ଆ ବୁଆ। ମା ମାନେ ଗୋ, ହେଲେ ମୋର ମା ଦେବକୀ କାଁ ବଏଲେ ଗୋ, ମା ମାନେ ଜାନିଛ? କୃଷ୍ଣଙ୍କୁ ଦେବକୀ କାଁ ବଏଲେ? କାଁ ବଏଲେ ପିଲା? ମୋର ଛଅ ଛଅଟା ପୁତ୍ରକେ କଂସ ମାରି ଦେଇଛେ। ଆଚ୍ଛା, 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 ଆଚ୍ଛା। ତମକୁ ବି ମାରିଦେବା। ହଁ। ତମେ ପଲ। ପଲ ବଏଲେ। ତମେ ଭାଗ। ଏ ବୁଆ, ଶେଷ ପଲା ରେ। ହେଲେ ମୋର ମାକେ ଫେର କହିଲେ ଗୋ ମା ମାନେ। ହଁ, ହଁ। ଏ ମା, ମତେ ଯଦି ତୋର ଗର୍ଭରେ ତୁମେ ଯଦି ଜାଗା ନାଇଁ ଦେବ, ହଁ, ଇ ପୃଥିବୀ ପ୍ରଳୟ ହେଇଯିବା। ଏ ପୁଅ, ମୋର ଗର୍ଭ ତ ଏଡ଼କିଟା, ତୁଇ ଏଡ଼କି ଲୋକ କେନ୍ତା କରି ରହେବୁ ରେ ଶେଷ? କାଁ ବଏଲା? ମୋର ପେଟ ତ ଏଡ଼କିଟା ବା, ତୁଇ ଏଡ଼କି ମନୁଷ କେନ୍ତା କରି ରହେବୁ ରେ ବା? କେନ୍ତା କରି ରହେମି? ହଁ। ହେଲେ ମୋର ମା ଦେବକୀ ହେନ୍ତା ବୋଲିଥିଲେ ଗୋ ମା। ହଁ। ଆରେ ମୁଇଁ ଜାଗା ଦେମି ସତ୍। ହଁ, ହଁ। ଏଡ଼େ ବଡ଼ ବଡ଼ ତୁମେ ଅନ୍ତର୍ଯ୍ୟାମୀ କେନ୍ତା କରି ରହେବ? ଆଚ୍ଛା, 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 ଆଚ୍ଛା। ହେନ୍ତା ହେଲେ ଶୁଣ ଗୋ ମା। କାଁ ବଏଲ ଗୋ ପୁଅ? ଆଗୋ ଫୁଲ ପରି ଉଶ୍ୱାସେ ଥିବି, ଏ ତା ଗର୍ଭରେ କଷ୍ଟ ନ ଦେବି ଗୋ। ଏ ଜନ୍ମି ଦୁଷ୍ଟ, ଆରେ ଜନ୍ମି ଦୁଷ୍ଟ। ନାଇଁ ମାରେ ଆଜ୍ଞା, ଖରାପ ଲୋକ ଆଜି ଦୁନିଆରେ ନାଇଁ ରହିପାରନ୍। ହେଲେ ଜନ୍ମି ଦୁଷ୍ଟ କଂସ ନାଶିବି। ହେତକାର ଗା ମା ମାନେ, ମୋର ମା ଦେବକୀ ହସି ଦେଲା। ଏ ପୁଅ, ଇ କଥା ଯଦି ତୁଇ ଆଗରୁ କହିଥିତୁ, ମୋରି ଗର୍ଭରେ ତୋତେ ଜାଗା ଦେଇ ସାରିଥିନ। ଇ ଗୀତକେ କିଏ ଲେଖିଛେ? ଆଜ୍ଞା, ଇ ଗୀତକେ କିଏ ରଚନା କରିଛେ? ଏ ବାବୁ, ଇ ଲେଖା ଭାଗରଥିର ଗୋ। ଏ ରଙ୍ଗାଧର ନାମ ତାର, ମୁଇଁ ଭକ୍ତ ହିତ ଅବତାର। ହେଥିଲାଗି ଗୋ ମା ମାନେ, ଦେବକୀଙ୍କର ଗର୍ଭରେ ଶ୍ରୀକୃଷ୍ଣ ଜାତ। ହଁ, ହଁ। କଂସକୁ ମାରିଲେ ଯଶୋଦାର ସୁତ। ଆଚ୍ଛା, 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 ଆଚ୍ଛା। ଏ ପିଲା, ଏନ୍ତା ଖାଲି ନିୟମରେ ଯିମା। ଯିମା ବାବୁରେ। ଏନ୍ତା ଗୋ ମା ମାନେ, ଏନ୍ତା ଶାସ୍ତ୍ର ଲୟ ଭାବ ଭକ୍ତି ଥିବା। क्या बात! ଏହି ମଞ୍ଚରେ ଗୀତ ଗାଏମା। ହଁ, ହଁ। ଆର୍ ମଝିରେ ଗୁଟେ ଗୁଟେ ମୋର୍ ଭାଇ ମାନଙ୍କ ଲାଗି ଆଡଭର୍ଟାଇଜ। ଆଡଭର୍ଟାଇଜ ଦେମା। ସାବୁନ ସାଙ୍ଗେ ସାଙ୍ଗେ। ହେଲେ ପିଲା, ଏ ପିଲା, ସେଥିଲାଗି କାଣା ହେଇଛେ ଜାଣିଛୁ? କାଣା ହେଇଛେ ରେ ବାବୁ? କୃଷ୍ଣଙ୍କର ଦଶ ଅବତାର ଟିକେ ବୁଝାମା। ଦଶ ଅବତାର ବୁଝାମା। ଏ ପିଲା, କୃଷ୍ଣଙ୍କର ବହୁତ ଅବତାର। ବେଶ, ବେଶ। ବହୁତ ଅବତାର ମଧ୍ୟରେ ହଁ, ହଁ। ଆଜ୍ଞା, ଦଶ ଅବତାର ହେଲା ଶ୍ରେଷ୍ଠ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ସେ ଦଶ ଅବତାର ଟିକେ ବୁଝାମା। ଟିକେ ବୁଝାମା ସଖା। ମୁଇଁ ତ ଭକତ ହିତ ମାୟା ଜଗତ ମୁଇଁ ହେଲି କେତେ ଅବତାର। क्या बात! କୃଷ୍ଣ ହେଲେ ଦଶ ଅବତାର। ଆଗୋ ମା ମାନେ, ଆଜ୍ଞା ମାନେ, ଭଗବାନ ହେଲେ କେତେ ଅବତାର। क्या बात ରେ! ପ୍ରଭୁ ହେଲେ ଦଶ ଅବତାର। ଆଚ୍ଛା, ଆଚ୍ଛା। ହେଲେ ବୁଝ, ହେଲେ ବୁଝ ଧେନୁ ବାଛା ବଛା। ଆଚ୍ଛା, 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 ଆଚ୍ଛା। ଗୁମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ଧେନୁ ବୋଲେ କାଣା? ବାବୁରେ। ଧେନୁ ବୋଲେ ଆଜ୍ଞା ଗାଈ। ହଁ, ହଁ। ବଛା ବୋଲେ ଯେନ୍ ବଛା ଛୁଆ। ବଛା। ଯେନ୍ତା କ୍ଷୀର ଲାଗି ପଛେ ପଛେ। ହେଲେ ସେ ପଛେ ପଛେ ଯେନ୍ତା କ୍ଷୀର ଲାଗି ଯେନ୍ତା ଗାଈର ପଛେ ପଛେ ବଛା ଯାଏସି, କୃଷ୍ଣ ହେନ୍ତା ଭକ୍ତଙ୍କର ପଛେ ପଛେ। ହେଲେ ବୁଝ ଧେନୁ ବାଛା ବଛା, ଗୁମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ଓହୋ! ଯେ କି ଆମର ପୂଜ୍ୟ ଗୁରୁ ରାମଚନ୍ଦ୍ର ସୁନା। ଆଚ୍ଛା, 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 ଆଚ୍ଛା। ଏଇ ଗୀତକେ ଲେଖିଛନ୍। ବେଶ, ବେଶ। କୃଷ୍ଣଙ୍କର ଦଶ ଅବତାର। क्या बात, क्या बात! ମୁଇଁ ତ ଭକତ ହିତ ମାୟା ଜଗତ ମୁଇଁ ହେଲି କେତେ ଅବତାର। ମୁଇଁ ତ ହେଲି ଦଶ ଅବତାର। ବୁଝ ଧ୍ୟାନ ପାସ ବଛା। ଗୋମେକ୍ଷୀର ଲୋଭ ଗୋ ସେହିପରି ଭାବ ମୋର। ଢୁଇଲାଟେ ହେଇଛୁ ଗା ବୁଆ। ତୁଇ ବି କୃଷ୍ଣଟେ ହେଇଛୁ ରେ ବୁଆ ରେ, ସମ୍ବଲପୁରୀ ମୋହରା ବଜଲା ଟଙ୍କା ଗଦା ହେଇଯାଉଛେ। ଇଟା ତ କମ୍ ଗୋ। ହଁ। କାଲି ଆଜ୍ଞା ପରଦିନ ମୁଇଁ ପ୍ରୋଗ୍ରାମ ଦେଇ ଯାଇଥିନି ଆଜ୍ଞା ତୁରେକେଲା। ତୁରେକେଲା। ମୋହରା ଗୀତର ଲାଗି ମତେ ଆଜ୍ଞା ପାଗଲ କରି ଦିଅନ୍ ପୁରା। ଯେନ୍ତା ମୋର୍ ଭାଇ କୁଟୁଛେ। ଏ ପିଲା, କାଣା ହେଇଛେ ଦେଖ। ଆରେ ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି, କଚ୍ଛପେ ବହିନୀ ମେରୁ। ମୁଇଁ ତା କଚ୍ଛପେ ବହିନୀ ମେରୁ। ବରାହ ରୂପରେ, ଏ ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି, କଚ୍ଛପେ ବହିଲି ମେରୁ। ଏ ପିଲା, ସେଥିଲାଗି ଆରେ ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ଆଚ୍ଛା, ଆଚ୍ଛା। କାଁ ହେଲା ଯେ ବରାହ ରୂପ ନେଲି? କାଁ ହେଲା ଯେ? ଯେତେବେଲେ ଇ ପୃଥିବୀକେ ରାକ୍ଷସମାନେ ନେଇକି ସମୁଦ୍ରରେ ଝପେଇ ଦଉଥିଲେ, ହଁ, ହଁ। ଯେତେବେଲେ ସମୁଦ୍ରରେ ଝପେଇ ଦଉଥିଲେ, ହଁ। ସେହି ଦିନ ଆଜ୍ଞା କୃଷ୍ଣ ବରାହ ରୂପ ନେଲେ ଆଉ ଏ ପୃଥିବୀକେ ରକ୍ଷା କରିଥିଲେ। କ୍ୟା ବାତ, କ୍ୟା ବାତ। ଆର୍ କାଁ କଲେ? କାଁ କଲେ ସଖା? ଆରେ ନୃସିଂହ ରୂପରେ ମୁଇଁ ହିରଣ୍ୟକେ ଚିରି, ତାର୍ ବୁକୁକେ ମୁଇଁ ଫାରି, ତାର୍ ଛାତିକେ ମୁଇଁ ଚିରି। ଏ ନୃସିଂହ ରୂପରେ ମୁଇଁ ହିରଣ୍ୟକେ ଚିରି, ତାର୍ ବୁକୁକେ ମୁଇଁ ଫାରି, ତାର୍ ଛାତିକେ ମୁଇଁ ଚିରି। ଆରେ ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି, କଚ୍ଛପେ ବହିନୀ ମେରୁ। ମୁଇଁ ତା କଚ୍ଛପେ ବହିନୀ ମେରୁ। ଏ ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ନୃସିଂହ ରୂପରେ ମୁଇଁ ହିରଣ୍ୟକେ ଚିରିଲି, କାଣା କଲି? ମୁଇଁ ତା ଭକ୍ତଙ୍କୁ କଲି ଉଦ୍ଧାର। ଏ ନାମ ପ୍ରହ୍ଲାଦ ତାର। ବୁଝ ଧେନୁ ପାଶ ବଛା, ଗୋମେକ୍ଷୀର ଲୋଭ ଗୋ ସେହିପରି ଭାବ ମରା। ସଖା, ଆର୍ କାଣା ହେଲା? ହେଇଛେ ରେ ବାବୁ? ଏ ପିଲା, ଆର୍ କାଣା ହେଇଛେ? କାଣା ହେଇଛେ ସଖା? ଆରେ ବାମନ ରୂପେ ମୁଇଁ ବଲିକେ ଚାପିନି। କାହାକେ ଚାପଲ? ବଲିକେ ଚାପିଛେ। ଚାପିଦେଲ? ହଁ ଆଜ୍ଞା। ବୁଆ ଗୋ, କମ୍ ଚପାଟେ ହେ ଚାପିଥିବୁ କାଁ ବୁଆ? ସେତାଲାଗି ମୋର୍ ନାଁ ହେଲା ଚାପୁ। ବୁଆ, କେନ୍ତା ଚାପିଥିଲୁ ରେ ବା? କେନ୍ତାକେ ଚାପିଥିନି ଶୁଣ। ହଁ, ହଁ। ଆରେ ବାମନ ରୂପେ ମୁଇଁ ବଲିକେ ଚାପିନି। ଲଟକେ ଦେସି। ହଁ, ହେଲା ଲଟକାନି। ଯେ ଗର୍ବ କରସି କିନି, ତାର୍ ନିଶ୍ଚୟ ଖର୍ବ ହେସି। ଇଟା ଲକ୍ଷ୍ୟ ରଖିଥିବୁ। ଦିନେ ହେନ୍ତା ଦୁର୍ଯ୍ୟୋଧନ ରାଜା ଅହଙ୍କାରୀ ହେଇଥିଲା ଯେ କେନ୍ତା ହେଇକରି ମରିଥିଲା ଜାନଛୁ ବାବୁ? କେନ୍ତା ହେଇ ମଲା? ଜାନୁ ଭଗ୍ନ ହେଇକରି ମରିଥିଲା। ହେଲେ ଦୁର୍ଯ୍ୟୋଧନ ଚାଲି ଆଉଥିଲା ଯେ ପଦ୍ମ ଫୁଟୁଥିଲା। ଆଜି ସେହି ଅହଙ୍କାରୀ ଆଜ୍ଞା ନିପାତ ହେଇଗଲା। ହେନ୍ତା ବଲି ରାଜା କାଣା କଲେ? କାଣା କଲେ? ଆରେ ବାମନ ରୂପେ ମୁଇଁ ବଲିକେ ଚାପିନି। ପରଶୁରାମେ କ୍ଷତ୍ରି ଶୂନ୍ୟ। ତ୍ରେତାରେ ରାବଣ ବଧିଲି, ଦ୍ୱାପର ଯୁଗେ ଶ୍ରୀକୃଷ୍ଣ। ବଲି ରାଜା ଦିନେ କାଁ ବଏଲେ ଜାନିଛୁ? ବଲି ରାଜା ଦିହେଁ ଗୁଟେ ଗର୍ବ କଲେ। ବେଶ, ବେଶ। ଯେତେବେଲେ ବାବୁରେ ମୁଇଁ ବାମନ ଅବତାର ଧରିକିରି ଆସଲି। ଆଚ୍ଛା, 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 ଆଚ୍ଛା। ବଲି ରାଜା ଦ୍ୱାରକେ। ହଁ, ହଁ। ଆର୍ କାଁ ବଏଲି? କାଁ ବଏଲ? ଭିକ୍ଷା ଦିଅ। ହଁ, ହଁ। ଭିକ୍ଷା ଦିଅ। ଯେତେବେଲେ ବାବୁରେ ଆସଲି, ବଲି ରାଜା କାଁ ବଏଲେ ଜାନିଛୁ? ଆଜି ତୁଇ ଯେନ୍ ମାଗୁଛୁ ମାଗ, ଆଜି ମୁଇଁ ଦେବାର୍ ଲାଗି ରେଡି। ହେଲେ ବାବୁରେ, ହେଲେ ଗୁଟେ ସର୍ତ୍ତ ରଖ ଆଜ୍ଞା ବଏଲେ। ତିନି ପାଦ ଭୂମି ମାଗିଥିଲି। ଆଚ୍ଛା, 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 ଆଚ୍ଛା। ତିନିଟା ଦାନ, ତିନି ପାଦ ଭୂମି ମାଗିଥିଲି। ବେଶ, ବେଶ। ଏ ପିଲା, ଗୁଟେ ପାଦ ଦେଲି ସ୍ୱର୍ଗରେ। ହଁ, ହଁ। ଆପଣ ଟିକେ ସାଇଲେଣ୍ଟ ରହୁନ୍ ସାର୍। ଆପଣ ଟିକେ ଶୁନ୍ ଆଜ୍ଞା, ଯାଇକରି ପେଣ୍ଟିଂ ଘରେ ଟିକେ ଶୁନ୍। ବାବୁରେ, ଯେତେବେଲେ ବଲି ରାଜାକେ ପାତାଳପୁରେ ଚାପିଥିନି, ସେ କାଣାକେ ଚାପିଥିନି? ମୋର୍ ନାଭି କମଲ ଗୁଟେ ପାଦ ବହରେଇ କରି ଆଚ୍ଛା, ଆଚ୍ଛା, ବଲିକେ ପାତାଳପୁରେ ଚାପିଥିନି। ବେଶ, ବେଶ। ବଲି ରାଜା ବି ପୁଣ୍ୟ ହେଇଗଲେ। ହଁ। ହେଲେ ବଧ କଳ୍କୀ ରୂପା ନେବି ଏ ଧରାରେ ମୁଇଁ ନେବି ଏ ଧରାରେ, ମୁଇଁ ନେବି ଏ ଧରାରେ। ବୁଝ ଧେନୁ ବାଛ ବଛା, ଗୋମୁଖୀର ଲୋଭ ଗୋ, ସେହିପରି ଭାବ ମୋର। ହେଲେ ପିଲା, ଆମେ ଜଣେ ଲାଗି ଜାଗାରେ ସମୟ ନଷ୍ଟ ନାଇଁ କରୁ। ମୋର୍ ମା, ଭଉଣୀ, ମୋର୍ ଗୁରୁଜନ ଆଜ୍ଞା ମାନେ, ମୋର୍ ବଡ ବଡ ଛୋଟ ଛୋଟ ଭାଇ ଦଦା ମାନେ ସମସ୍ତଙ୍କୁ ଦେଖବାର୍ ଲାଗି ଅଛନ୍। क्या बात, क्या बात। ଆଗକେ ଟିକେ ବିଜେ କର୍ମା। ବିଜେ କର୍ମା ରେ ବାବା। କେନିକେ? କେନିକେ? ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ।